ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡିଓଟା କଣ୍ଟିନ୍ୟୁ କରିଥୁନ୍। ଆଉ ଇହାଛେନ୍ ଆମର୍ ଗୁଧା ପୂଜା ସରଲା, ସରିକିରି ପୂଜା ପାଠ ବି ସରଲାନ। ଆଜି ମୁଇଁ ମୁଡ଼୍ ମୁଡ଼ା ଛଡ଼େଇକି ତାପରେ ମୁଇଁ ପୂଜା କରିଗଲି। ଆର୍ ଏନ୍ତା ହେଇଥିଲା ଯେ ନାଇଁ କହନ, ମୁଇଁ ଯେନ୍ ଗାଁରୁ ଆଇଲେ ବି ନାଇଁ କେଁ 2-4 ଦିନ ଘର ଦ୍ୱାର ସଫା କରସିଁ, ତାପରେ ଯାଇକିରି ମୁଇଁ ମୁଡ଼୍ କାନ୍ ଛଡ଼େଇକିରି ପୂଜା ପାଠ କରି ଯାଏସିଁ। ନାଇହେଲେ ପୁରା ମୁଡ଼୍ ଲଲଠ ହେଇଯାଉଥିସି ଧୁଲ୍ ଧୁଲା ହେଇକିରି। ତ ଦେଖୁନ୍, କୁଲର୍ ପୁରା କେଡ଼େ ଡେଙ୍ଗା ଲାଗୁଛେ। ଏଇଠାନୁ ଏଇଟା ଆସ୍ବା ଯିବାର୍କେ ରାସ୍ତା କମ୍ ହଉଛେ। ତ ଏନ୍ତା କରି ଆସ୍ବ ବୋଲେ ହଉଛେ ଏନ୍ତା ଟେଢ଼ିଆ, ଆଉ ସିଧା ଆସ୍ଲେ ନାଇଁ ହେବା। ମୁଇଁ ତ ଗଲି ଆଉଛେଁ, ବାକି ଛୁଆମାନେ ବି ପିଟି ହେଇଯାଉଛନ୍। ତ ଚାଲୁନ୍, ଯାହା ଟିକେ ରଞ୍ଚି ହେବା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିମି। ଆଉ ଏଇଟା ଛୁଆମାନେ ବି ଖାଇ ଖୁଆ ସାରି କରି ଏଇଟା ପଢ଼ୁଥିଲେ, କାହିଁ ଯାଇଛନ୍, ଫେର୍ ଉପର ଆଡ଼େ ଯାଇଛନ୍ ଆସି। ଦେଖୁନ୍, ବହି ପତର୍ ମାନେ ଏନ୍ତା ଅର ଖଟ୍ଟା ପଡ଼ିଥିସିନ ଛୁଟି ଦିନ ମାନକୁ ହେଲେ। ତ ଚାଲୁନ୍, ମୁଇଁ ଟିକେ ଚାହା ପାନି ପିଇ ସାରସିଁ, ତାପରେ ଦେଖମା ଆଜି ରନ୍ଧା ବଢ଼ା କାଣା ହେବା ଯେ। କିଛି ତ ଆମେ ନାଇଁ ରାନ୍ଧବା। ଏଇଟା ଏନ୍ତା ଗୁଟେ ମଲା ହଜା ଘରେ ନାଇଁ କେଁ ରାନ୍ଧବାର୍ କରବାର୍କେ ଟିକେ ମନ୍ ନାଇଁ ଲାଗେ। ତ ଛୁଆମାନଙ୍କର୍ ଲାଗି କରବାର୍କେ ପଡୁଛେ, କାଁ କର୍ମା କହ। ଛୁଆମାନେ ନାଇଁ ଯଦି ତାକର୍ ମନ୍ ପସନ୍ଦର ତୁନ୍ ରାନ୍ଧିଥିବ ନାଇଁ କେଁ, ସେମାନେ ନାଇଁ ଖାଉଁ ବୋଲଛନ୍ ପୁରା ଜିଦି ଧରିକରି। ତ ଯେନ୍ତା ବି ହଉ ନାଇଁ କେଁ, ଆଲୁ ଭଜା କି ଆଲୁ ସନ୍ତଲା ହେଇଥିବା, ହେନ୍ତାଟା ମାନେ ସେମାନେ ଖାଇବାର୍କେ ପସନ୍ଦ କରୁଛନ୍। ତ ଚାଲୁନ୍ ଦେଖୁନ୍ କାଣା କାଣା ହଉଛେ ଯେ ଆଜିକା। ଆର୍ ମତେ ନାଇଁ କେଁ ଅଡ଼୍ ଲାଗୁଛେ ଇ ଶାଢ଼ୀରେ ଇ ବ୍ଲାଉଜଟା ପିନ୍ଧବାର୍କେ। ରେଡ୍ କଲର୍ ହେଇଯାଉଛେ ଇନେ, ତ ହେଥିର୍ଲାଗି ଟିକେ ଅଡ଼୍ ଲାଗୁଛେ। କାଣା କର୍ମା କହ, ଇହାଛେନ୍ କିଛି ବି କରି ନାଇଁ ହୁଏନ। ଇ ଶାଢ଼ୀ ବି ଜୁନା ହେଲାନ, ଇଥିକେ ମତେ ନୂଆ ବ୍ଲାଉଜଟେ ସିଲାବାର୍କେ ବି ଭଲ୍ ଲାଗ୍ବା। ତ ଖରା ମାସଟା ଚଲି ଯାଉ ବୋଲଛେଁ, ଆଉ କଟନ୍ ଶାଢ଼ୀ ଦୁଇଟା ବାହାର୍ କରାମି। ପୂଜା ପାଠ୍ ହେଲେ ଶାଢ଼ୀ ପଟା ବାହାର୍ କରାଲେ ଭଲ୍ ଲାଗ୍ସି, ଆର୍ ବିନା ପୂଜା ପାଠ୍ରେ ନାଇଁ କେଁ ଶାଢ଼ୀ ପିନ୍ଧବାର୍କେ ମତେ ଖାଲି ଖାଲି ଭଲ୍ ନାଇଁ ଲାଗେ। ହେଥିର୍ଲାଗି ଯେନ୍ ଜିନିଷ୍, ଯେନ୍ ତିହାର୍ଟେ ପଡ଼ଲେ ନାଇଁ କେଁ, ମୁଇଁ ସେଦିନ ଶାଢ଼ୀ ଗୁଟେ କାଞ୍ଚି ଦେସି, ନାହେଲେ ନୂଆଟା ଗୁଟେ ପିନ୍ଧି ପକାସି, ତାପରେ ପିନ୍ଧବାର୍କେ ଭଲ୍ ଲାଗ୍ସି। ତ ଚାଲୁନ୍। ଭାତ୍ ତ ହେଲାନ, ଭାତ୍ ହେଲାନ, ତାପରେ ଯେ ଭଜା ଭାଜ୍ମି, ପୁଟଲ୍ ଭଜା ଭୁଜି, ଆଉ ଛୁଆମାନଙ୍କର୍ ଲାଗି ଟିକେ ଆଲୁ ଭଜା କରିଦେମି, ନାହେଲେ ମିଲ୍ମିକର୍। ତ ଇଟା ଦେଖୁନ୍, ମୁଇଁ ବସେଇଛେଁ, ମାଖନ୍ ଆଉ ବାଇଗନ୍କେ ଟିକେ ସିଝେଇଛେଁ। ଆଜି ମୁଇଁ ରାନ୍ଧ୍ମି ଲେଥା ତୁନ୍, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ନାଇଁ କେଁ ଲେଥା ତୁନ୍। ତ ବହୁତ୍ ଭଲ୍ ଲାଗ୍ସି ନା, କଡି କୁଡା ଦେଇକରି ଟିକେ ରାନ୍ଧ୍ଲେ, ବାକି ହେନ୍ତାଟା ନାଇଁନ, କଡି ବେସନ୍ ଦେଲେ, କଡି ଦେଲେ ଭଲ୍ ଲାଗେ ଟିକେ। ତ ଆଉ ନାଇଁ ବି ଖାନ୍ ଆମର୍ ଇନେ ଯେନ୍ଟା କି କଡି ଦେଲେ। ତ ଏଟାକେ ମୁଇଁ ସାଧା ରାନ୍ଧି ପକାମି, ଖାଲି ମାଖନ୍ ଆଉ ବାଇଗନ୍ ଦେଇକରି। ଏଟା ମହିରେ ଦେଖୁନ୍, ମୁଇଁ ବେସନ୍କେ ଗୁଲି ଦେଇଛେଁ। ମହି ନାଇଁ କେଁ, ଆମର୍ଟା ତ ନାଇଁ କରବାର୍, ଆମେ ଏଟା ଗୁରସ୍ ବି ନାଇଁ ରଖୁଥେଁ, ସତ୍ କହେବାର୍ ଗଲେ। ଆଉ ଏନ୍ତା ଥି ନାଇଁ ଖାନ୍ ପିଅନ୍ କିନି, ମିର୍କିଟା ହେଲେ ତ ହେଥିର୍ଲାଗି ନାଇଁ ରଖୁଥେଁ। ତାପରେ ମୁଇଁ ଗାଁ ଗଲି ଯେ ନାଇଁ ରଖୁଥେଁ। ତ ଏଟା ନାନୀ ଘରେ ଦେଇ ପଠେଇଥିଲେ ମହିକେ, ଫିକି ଦେମି ଯାହା ଆଉ ନେଇଯାଅ ଯେ ରାନ୍ଧବ ବୋଲିକି। ସେମାନେ ଏକଲା ଅଛନ୍ କିନି, ତ ଏନ୍ତାଟା ମାନେ ରାନ୍ଧବାର୍କେ ବି ଭଲ୍ ନାଇଁ ଲାଗେ ଦେଖିବେ। ତ ଖାଇକିରି ହେଲେ କେତେ ଖାଇବେ ଏକଲା ମହି ଟିକେ, ଝନେ ଲୋକ୍ ଖାଇବେ। ତ ହେଥିର୍ଲାଗି ଇଟା ଦେଇ ଦେଇଛନ୍। ତ ଇଟା ମୁଇଁ ତାହିରେ ବେସନ୍ ଟିକେ ଦେଇକରି ଗୁଲି ଦେଇଛେଁ। ଆଉ ପିଠଉ ପୁଠା ନାଇଁ ଦେଇନ। ପହେଲା ମୋର୍ ଇଟା ବେସନ୍ ଦେଇକି ରାନ୍ଧବାର୍ଟା, ମୁଇଁ କେଭେ ନାଇଁ ରାନ୍ଧିଥି, ନାନୀ ଘରେ ରାନ୍ଧି ଦେସନ୍। ମୁଇଁ ସବୁ ରେଡ଼ି କରିଦେଇଥିସି, ହେଲେ ମଝିଆ ନାନୀ ସବୁ ରାନ୍ଧି ପକାସନ୍। ଆଜି ମୁଇଁ ଏକା ରାନ୍ଧୁଛେଁ, ମତେ ରାନ୍ଧବାର୍କେ ପଡ଼ବା, କାଁ ହେଲା କି ନାନୀ ନାଇନ, ଦୁକାନ୍ ଆଡ଼େ ଯାଇଛନ୍। ଓ ହଁ, ହଁ। ତ ଏଟା ମିଲ୍କି ଦେଖୁନ୍ ଆଇସି ଆଉ ଏଟା ରଡ଼ୁଛେ। ତ ତାର୍ ଗୋଡ଼୍ ନାଇଁ କେଁ ଗୁଟେ ହେଇଛେ ଯେ, କାଣାଟେ ଯେ ମାଡ଼ି ଦେଇଛେ କେନୁ ଯେ ଏଟା ନାଇଁ କେଁ ବସିଛେ। ଆଉ ଏଟା ଦେଖୁନ୍ ମୁଟା ହେଇଗଲାନ। ଆଉ ଏନ୍ତା ଥି ମୁଇଁ ନାଇଁ ଜାନେ, ମୁଟା ହେଇଯାଏସି କିନି, ମୁଇଁ ଚାଉଲ୍ ଦେଲେ ବି ନାଇଁ କେଁ ହେନ୍ତା କରିଦେସି। ସବୁ ଚାଉଲ୍କେ ଗୁଲିକି ରୁକି ଦଉଥିଲି ବେଲେ ନାଇଁ ପୁରା ଗୁଟେ ଡେକ୍ଚି ଆମିଲ୍ ହଉଥିଲା, ତାର୍ ଟେଷ୍ଟ ନାଇଁ କି କିଛି ନାଇଁ, ହେନ୍ତା ହେସି। ଆଜି ଭାବଲି ଟିକେ କମ୍ କମ୍ କରି କରମି ଆଉ ଟିକେ ଟିକେ କରି ଗୁଲମି ବୋଲିକିରି। ତ ଯେତ୍କି ମତେ ଲାଗବାର୍ ବି ଲାଗଲା ନାଇଁ କେଁ, ମହିରେ ମୁଇଁ ହେତ୍କିକେ ଦେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ଟିକେ ଆମୁଲ୍ ଚିଟକି କରି ଆଉ ଦୁଇଟା ପାତଲଘଣ୍ଟା ଦେଇଛେଁ। ପାତଲଘଣ୍ଟାରେ ବି ନାଇଁ ଏଟା ନାଇଁନ, ରସ୍ ନାଇଁନ, ପୁରା ସୁଖା ଟାଇପ୍ର ହେଇଛେ। ତ ବାକି ଆଜିଟା ଭଲ୍ ହେଇଛେ ଟିକେ। ତ ଦେଖୁନ୍, ଯେତ୍କି ଲାଗ୍ବା ମୁଇଁ ହେତ୍କି ଦେଇଛେଁ। ଭାବୁଥିଲି କି ଛିଡ଼ି ଯିବା କାଁ ବୋଲିକରି, ବାକି ମହି ଆର୍ ବେସନ୍ ଦେଲେ ନାଇଁ ଛିଡ଼ି ବସନ୍, ତ ନାଇଁ ଛିଡ଼ଲା, ଭଲ୍ ହେଲା। ଆଉ ଟିକେ କରି ମୁଇଁ ଖଟା ଲାଗ୍ବା ବୋଲିକି ଦେଇ ଦେଇଛେଁ। ଆଉ ଏଟା ଫୁଟ୍ଲା ପରେ ମୁଇଁ ଓହ୍ଲେଇ ଦେଲି। ଆଉ ଦେଖୁନ୍, ପରଜି ଦେମି। ଆଉ ଏନ୍ତା ତୁନ୍ ମାନେ ନାଇଁ କେଁ ପାଏନ୍ ଲୁକୁ ଦେଇକରି ଖାଏବ ତ ବହୁତ୍ ଭଲ୍ ଲାଗ୍ସି। ଆଉ ଯିଏ ବି ହଉ ଟିକେ ମାଗି ପାରସନ୍ ଏନ୍ତା ତୁନ୍କେ। ଦେଖୁନ୍, ମାଛ ମାଂସ ପଛେ ନାଇଁ ମାଗନ୍, ଦେଖୁନ୍, ଲେଥା ତୁନ୍ରେ କିଛି ନାଇଁ ନ ବସନ୍, ବାକି ସବୁ ଜିନିଷ୍ ଦେଲେ ଯାଇକରି ଭଲ୍ ଲାଗ୍ସି ଏକ୍। ତାପରେ ଯେ ନାଇଁ କେଁ ସମସ୍ତଙ୍କୁ ଦେବ ଟିକେ ଟିକେ, ସେଟା ସମସ୍ତେ ମାଗି ବି ପାରସନ୍, ଯେତେ ଜିନିଷ୍ ପଡ଼ିଥାଉ ନାଇଁ ଯେ, ବାକି ଲେଥା ତୁନ୍ ଟିକେ ଦେବ ବଲବେ, ଯାହାର ଯିଏ ରାନ୍ଧିଥିବେ ତାର୍ ମାନେ। ତ ଏଇଟା କହେସନ୍ ସୁର୍ପେ ହେଲେ ବି ଦେବ ବଲବେ। ଆଉ ଏଟା ଦେଖୁନ୍, ଆଉ ତାର୍ ବାସ୍ନା ଗୁଟେ ଅଲଗା ଆଏସି ଲେଥା ତୁନ୍ର। ଏନ୍ତା ଲେସୁନ୍ ଲୁସୁନା ଦେଇକିରି ପରଝନା ନାଇଁ କେଁ, ଯଦି ଭଲ୍ସେ ହେଲା ନାଇଁ କେଁ, ପଞ୍ଚ୍ ଫୁଟନ୍ ପାଏନ୍ ଦେଇକି ତ ବହୁତ୍ ବଢ଼ିଆ ଲାଗ୍ସି। ଆଉ ଏରିଆ ଏକା କହରି ଯାଏସି କି ଇ ଘରେ ଲେଥା ତୁନ୍ ରାନ୍ଧୁଛନ୍ ବୋଲିକିରି। ତ ଏନ୍ତା ହେଇଛେ ଦେଖୁନ୍। ଇଟା 2 ଦିନ୍ ହେଲାନ ନାଇଁ କେଁ ହାବା ପବନ ଟିକେ ଟିକେ ମାରୁଛେ, ବାଦଲିଆ ପାଗ୍ କରୁଛେ। ସବୁଆଡ଼େ ବର୍ଷା ଦେଖଉଛେ ମୋବାଇଲରେ, ବାକି ସତେ କି ମିଛେ ଯେ ମୁଇଁ ବି ନାଇଁ ଜାନବାର୍। 21 ଘଣ୍ଟା, 4 ଘଣ୍ଟା ଦେଖଉଛେ। ତ ଆମର୍ ଇଆଡ଼େ ତ ହେନ୍ତା କିଛି ନାଇଁ ଲାଗବାର୍, ବାକି ପୁରା ଗମଗମେଇ ଯାଉଛେ ନ। ଘର୍ ଭିତରେ ଭଲ୍ ଲାଗୁଛେ, ବାକି ବାରିଆଡ଼େ ଟିକେ ହେନ୍ତା ଲାଗୁଛେ। ଆର୍ ଯାହା ବି ହଉ, ମୋର୍ କଞ୍ଚା କଞ୍ଚି ସବୁ ସରିଗଲାନ। ତ ବର୍ଷା ହେଲେ ବି ଚଲବା, ମୁଇଁ ସବୁକେ ଏତ୍କିର ବଡ଼୍ ବାକ୍ସେ ନାଇଁ କେଁ ଭରି ଦେମିନ, ସେ ଗନ୍ଧ ଟିକେ ଦେଇକରି, କର୍ପୂର ଦେଇକରି ଦୁଇଟା ପାଇଁ ପକେଇ ଦେସି ଯେନ୍ଟା ଜାଣା ହଉ, ଆଉ କମ୍ଫର୍ଟ ବି ଦେଇକରି ନାଇଁ କେଁ ସେଟା ବି ମୁଇଁ ବାସ୍ନା ହେବା ବୋଲିକରି ରଖିଦେସି, ଛଡ଼େଇ ଦେସି ଟିକେ। ତ ଏଇଟା ଦେଖୁନ୍, ସବୁ ଦେଇଦେଲି, ପତର୍ ଟିକେ, ଲିସଙ୍ଗା ପତର୍ ଟିକେ, ଆଉ ଏଥିରେ ନାଇଁ କେଁ ମିର୍ଚା ବଟା ନାଇଁ ହେଇ କିଛି, ତ ହେଥିର୍ ଲାଗି ମିର୍ଚା ଗୁଣ୍ଡ ଟିକେ ମୁଇଁ ଦେଇଦେଇଛେଁ ରାଗ୍ କରବା ବୋଲିକରି। ଆର୍ ଟିକେ ଦେଖୁନ୍, ପାଏନ୍ ଦେଇକରି ପାତଲ୍ ଘଣ୍ଟାକେ ମତେ ବିଲାବାର୍ ଅଛେ। ଇହାଚିନି ପାତଲ୍ ଘଣ୍ଟା ମାନେ ଫ୍ରିଜରେ ନା ଭରବାନ। ଆଉ ମୁଇଁ ନାଇଁ କେଁ କଣ୍ଟାରେ ଉଲେଇ ଦଉଛେଁ, ତାମାନେ ଇଟା ହେବା ବୋଲିକରି। ଟିକେ କଞ୍ଚା ଟାଇପ୍ର ଅଛେ କେନ୍ ତ ଲାଲ୍ ହେଇକରି ପାଚବା ବୋଲିକରି। ତ ଦେଖୁନ୍, ପୁରା ମୁଇଁ ବିଲେଇ ଦେଲିନ ପାତଲ୍ ଘଣ୍ଟାକେ। ତାପରେ ଇହାଚିନି ମୁଇଁ ମହିକେ, ମହି ବୋଲଛେଁ, ଲେଥାକେ ଏଇଟା ଦେଇ ଦଉଛେଁ। ଦେଖୁନ୍, 2 ଚାମଚ। ଟିକେ ଏଥି ଫୁଟିଗଲେ ତାପରେ ମୁଇଁ ସବୁକେ ଏଥିରେ ରୁକି ଦେମି। କାଣା ରେ? ଟିକେ ବନ୍ଦ କରିଦିଅ। ହଁ, ତ ଏଇଟା ଦେଖୁନ୍, ମୁଇଁ ଭଏସ୍ ଓଭର୍ ଦେଲା ବେଲେ ନାଇଁ କେଁ ଏଇଟା ଆଇଛନ୍ ଫେର୍ ବନ୍ଦ କର ବୋଲିକରି ମୋର୍ ପୁଅଟା ଫେର୍ କହୁଛେ, କାଣା ଗୁଟେ କହେବା ଯେ। ତ ମୁଇଁ ଟିକେ ଛଡ଼େଇଛେଁ କିନି, ତ ଇହାଚିନି ଚାଲୁନ୍ ତେଲ୍ ଟିକେ ମାଖ୍ମି। ରନ୍ଧାବଢ଼ା ତ ସର୍ଲାନ। ତ ରନ୍ଧାବଢ଼ା ସର୍ଲାନ ବେଲେ କାଣା, ଆମିଲ୍ ତ ଫୁଟାଲି, ଉହ୍ଲାଲି, ତାପରେ ଭଜା ଭୁଜି ଭାଜିକିରି ସବୁ ରନ୍ଧାବଢ଼ା ତାମାନେ ସରିଗଲା। ଆଉ ଏଇଟା ଦେଖୁନ୍, ମୁଇଁ ତେଲ୍ ମାଖି ଆଇଛେଁ, ମୋର୍ ମୁଡ଼୍ ନିକେ ଛଡ଼େଇଥିଲି, ତ ତେଲ୍ ଟିକେ ମୁଇଁ ମାଖି ପକାସି, ନାଇଁ ହେଲେ ହେନ୍ତି ଫେର୍ ସନ୍ଧ୍ୟା ହେଇଯାଏସି। ଆଉ ତେଲ୍ ନାଇଁ କେଁ ଥିଲା ବାଟଛେଙ୍କା ବାକସ୍ରେ ଗୁଟେ। ମୁଇଁ ତେଲ୍ କେନେ ଦେଖିଛେଁ, କେନେ ଦେଖିଛେଁ ବୋଲଛେଁ, ମୋର୍ ସୋର୍ ନାଇଁ ଥାଇ କି ମୋର୍ ବାଟଛେଙ୍କା ବାକସ୍ ଅଛେ ବୋଲିକରି ସୋର୍ ନାଇଁ ହଉଥାଇ। ତ ହେନ୍ତା ହଉଛେ, ଆମେ ସେନ୍କେ ଗଲେ ଗୁଟେ ଅଲଗା ହଉଛେ, ଏଇନେ ଥିଲେ ଗୁଟେ ଅଲଗା ମାଇଣ୍ଡ ତାର୍ ମାନେ ହଉଛେ। ତ ହେଥିର୍ ଲାଗି ମୋର୍ ମନେ ନାଇଁ ପଡ଼ୁଥାଇ। ଫେର୍ ସୋର୍ କରୁଥିଲି କେନୁ ଅଛେ, ଗଡ଼ରେଜ୍ ଥି ବି ନୁରଲି କବାଟ୍ ଖୋଲିକରି, ବାକି ନାଇଁ ପାଇଲି। ଫେର୍ ଦେଖିଲି ଯେ ନାଇଁ ଖଟ୍ ତଲେ ଏଟେଚିକେ ଭରି ଦେଇଛେଁ କିନି, ପଟା ପଲଙ୍ଗ ତଲେ, ତ ହେଥିର୍ ଲାଗି ଫେର୍ ଦେଖିଲାକେ ଫେର୍ ନଡ଼ିଆ ତେଲ୍ ବାହାର୍ କରାଲି। ଆର୍ ଯାହା ବି ହଉ, ଭଲ୍ ନିହାର ତେଲ୍ ମୁଇଁ ଆଗରୁ ମାଖୁଥିଲି, ବାକି ବହୁତ୍ ଚୁଟି ଉଲି ହଉଥିଲା। କଲେଜ୍ ଗଲା ବେଲେ ତାର୍ ମାନେ ବହୁତ୍ ଉଲି ହଉଥିଲା। ହେତେ ବେଲେ ନାଇଁ କେଁ ମୁଇଁ ଇଟା ବି ମାଖୁଥିଲି, ସୀସା ସେ ଆଉ ଗୁଟେ କାଣା ଯେ ଅସ୍ପିନି, ହେନ୍ତା କାଁ ତେଲ୍ ଗୁଟେ ଆସୁଥିଲା ନ। ହେତେ ବେଲେ ନାଇଁ କେଁ ହେଟା ମାଖି କରିକି ବହୁତ୍ ଚୁଟି ବି ଉଲି ହେଇଯାଉଥିଲା ମୋର୍। ତାପରେ ଇ ଆଲମଣ୍ଡ ଡ୍ରପ୍ ମାଖଲି, ହେଟା ବି ଟିକେ ଲାଲିଆ ଟାଇପ୍ର ଦିଶଲା ମୋର୍ ମୁଡ଼ ଚୁଟିଟା। ଆଉ ମୁଇଁ କଲର୍ ନାଇଁ ଲଗାଏ କେବେ, ହେନ୍ତା ତାମାନେ ନଡ଼ିଆ ତେଲ୍ ମାଖି ଦେସି। ଆର୍ ଯାଏଁ ପାରି ସମସ୍ତେ ପଚରାସନ୍ କି କାଏଁ ତୁମେ ମୁଡ଼୍ ଛଡ଼ାସ ବୋଲିକରି, ଯାଏଁ ପାରି ତେହେଁତି ମୁଇଁ ଛଡ଼େଇ ଦେସି, ଯେନ୍ତା କି ମାଖଲା ସାବୁନ୍ରେ ବି ମୁଇଁ ଦୁଇ ବୁଲ୍ ଦେଇଦେସି, ତାପରେ ସାମ୍ପୁକେ ଦେଇଦେସି। ଟିକେ ଦେଖେଇ ଦିଏ, ସଭେ ଏନ୍ତା କମ୍ପାସ୍ ଘିନ୍ମୁ ବୋଲବେ ହେଥିର୍ ଲାଗି। ଭେରି ମିଲ୍କିଟା ସୁନ୍ଦରଟା ଗୁଟେ କହିବେ, ଦେଖା ତ। ଏ ବୁଆ। ହଁ, ଇଟା କାଣା କାଣା ଅଛି? X O X। ତୁଇ ଖେଲି ଜାନିଛୁ କାଁ ଇଟା? ଖେଲି ଜାନିଛୁ? ଆରେ, ତାର୍ ଗୁଡ଼େ ହାଉ ହେଇଛେ ନା ଧନ? ଆଁ? ଗୁଡ଼େ ହାଉ ହେଇଛୁ? ହଁ, ଦେଖିଦେ ଟିକେ। ହଁ, ଆନ୍ ତେ ଦେଖିଦେମା। ଆରେ, ଦେଖ। ଏ ବା। ଓଏ, ଲୁହା କଣ୍ଟାଟେ ମାରି ଦେଇଛୁ ନା? ହେଥିର୍ ଲାଗି। କଲା କଲା ଦିଶୁଥିଲା। କଲା କଲା ଦିଶୁଛି? ହଁ ତ। କାଲିକା ରାତିରେ ମରି ଯାଇଥିଲି। ମରି ଯାଇଥିଲୁ? କାଁ ହେଇଥିଲୁ? ଓ, ମାରି ଦେଇଥିଲୁ। ହଁ, ଲୁହା କଣ୍ଟାଟେ ମାରି ଦେଇଥିଲା ରେ। ପାନି ପିଇବୁ କେଁ? ଚାଲ୍ ଟିକେ। ପାନି ପିଇବୁ? ଚାଲ୍। ପାନି ପିଇବୁ? ଚା। ହଁ, ନି ହୁଏ। ନି ଚା। ଦେଖି ଚା। ହଁ। ଚାଲ୍, ପାନି ପିଇବୁ, ଚା। ଚାଲ। କିହେ ନାଇଁ ଦଉଥି କେଁ ପାନି ଟିକେ? ଇଟା ନାଇଁ କହ ଚାଚା, ଇଟା ଲଟକଉଛେ ଖାଲି, ହାବା ତଲକେ ଯାଉଛେ ଯେ। ଆମର୍ କୁଲର୍କେ ଦେଖୁନ୍ କେନ୍ତା କରିଛନ୍ ଇଟା। ଇଟା ଦୁଇ ଆଡ଼ୁ ଚୁମକ୍ ଦେଇକି ଇଟା ଏତ୍କିରେ ଉଡ଼ବା ବୋଲେ କି ତଲକେ ପାଏବା ଇଟା ହାବା। ଇଆଡ଼ୁ ଗୁଟେ ଲଟକାଲେ କି ଇଟା ହାବା ପାଏବା, ଜାନିଛୁ? ଚାଲ୍, ଚାଲ୍, ପାଏନ୍ ଥୁ। ତ ଦେଖୁନ୍, ଇହାଛେନ୍ ମୁଇଁ ଭଲ୍ସେ ତେଲ୍ ମାଖିଲି, ଆଉ ତେଲ୍ ମାଖୁଥିଲି, କିଏ ଗୁଟେ ଆସିଲେ ଗଲେ ନାଇଁ ମାଖି ହେବାନ, ଫେର୍ ଘଟାକି ଯିବାକେ ହଉଛେ। ତ ଏଇଟା ଦେଖୁନ୍, ମିଲ୍କିନ୍ କଥା ଶୁନଲି, ଆଉ ସେ କେନ୍ତା କହୁଛେ, ଆଉ ତାର୍ ଗୁଡ଼େ ଗୁଟେ କଣ୍ଟା ମାରି ଦେଇଛେ କିନି, ତ ହେଥିର୍ଲାଗି ତାହାକେ ପାଇ କରିକିରି ନାଇଁ ଆନ୍ କରବାର୍ ନାଇଁ ପଡୁଛେ। ଆଉ ଏଇଟା ମତେ ଶୋଷ ଲାଗୁଥିଲା ମା, କିହେ ମତେ ନାଇଁ କହୁଥାଇ ପାଏନ୍ ପିଇବାର୍ ଲାଗି କହୁଛେ। ଦେଖୁନ୍, ଟିକେ ଟିକେ ଛୁଆ ବଳ କେତେ କଥା ଶିଖିଛି। ତ ପାଏନ୍ ଟିକେ ପିଇବୁ କାଁ ମିଲ୍କି। ଆଉ ଦେଖୁନ୍, ମୋର୍ ମୁଡ଼୍ କେନ୍ତା ହେଇଛେ। ଆଉ ବାହାରେ ନିକେ ହାୱା ପବନ ପୁରା ମସ୍ତ ମାରୁଛେ। ହଁ। କିଏ ନେ ଦଉଥାଇ? ବସିଥିଲୁ, ଭଲ୍ କରି ମାଗି ଦେଇଥିବୁ ବୋଇଲେ ସେନ ରଡ଼ି ରଡ଼ି କରି। ଟିକେ ରଡ଼ବୁ ବୋଇଲେ ସେନ ଜୋରସେ। ମୁଇଁ ରଡ଼ି କରି ମାଗୁଥିଲି ଯେ ମତେ କିଏ ପାନି ନାଇଁ ଦଉଥାଇ ବୋଲଛେ ଦେଖୁନ୍। ତ ମସ୍ତ ହାୱା ପବନ ଇହାଛିନ୍ ମାରୁଛେ, ଆର୍ ଇହାଛିନ୍ ନିକେ ସବୁଆଡ଼େ ପୁରା ଭୁଜି ହଉଛେ ଭୋଟ୍ ଲାଗି। ଯେନ୍ ଛକ୍କେ ଦେଖବ ନାଇଁ ଆମର ବଲାଙ୍ଗୀରରେ ପୁରା ସବୁଆଡ଼େ ଭୁଜି ହଉଛେ। କିଆର୍ ଭୁଜି ଖାଏବ, କଂଗ୍ରେସ ପାର୍ଟି ଖାଏବ କି BJP କି BJD? BJD ଆଉ କଂଗ୍ରେସ ବେଶୀ ଦଉଛନ୍। BJD ତ ବହୁତ ଥର ଦେଲାନ ଗାଁ ଇନେ। ପୁରା ଚାର୍ ପାଞ୍ଚ ଥର ଦେଲାନ। ମୁଇଁ ତ ଆଏଲା ଦିନୁ ଜାନୁଛେଁ କି ଭୁଜି ସବୁବେଲେ ହଉଛେ। ସବୁବେଲେ ଖାଲି ମାଂସ ଭାତ, ମାଂସ ଭାତ ଦଉଛନ୍। ତାଙ୍କର୍ ଲାଗି ବୋଲିକିରି ମୁଇଁ କାଲି ଭାବୁଥିଲି, କେତେ ନିରୀହ ପଶୁ ପକ୍ଷୀ ମାନେ ବି ବଲି ପଡୁଛନ୍। ଯେତେ ଚିକେନ୍ ଆଉ ଯେତେ ଛେଲ୍ ମାଂସ ଦଉଛନ୍ ଯେ ନାଇଁ କହନ, ପୁରା ଟିନ୍ ଟିନ୍ କରି ବାଣ୍ଟୁଛନ୍। ଭୋଟ୍ ଗୁଟକ ଲାଗି ବୋଲିକିରି କେତେ ଜୀବଜନ୍ତୁର ଜୀବନ ଯାଉଛେ। ତ ଦେଖୁନ୍, ପୁରା ବୈଶାଖ ମାସ ଫେର୍ ଇଟା, କେତେ ନାଇଁ ଖାଇବାର୍ ବୋଲୁଛନ୍ ସେନେ, ବାକି ମାଇଝି ମାନେ ବି ଖାଇ ପଡୁଛନ୍ ସେତିକି। ଲୋକମାନଙ୍କରନୁ ତ ବେଶୀ ମାଇଝି ମାନେ ଖାଉଛନ୍। ଯେତେ ଲୋକ୍ ଯାଉଛନ୍, ତାମାନେ ସାଙ୍ଗେ ବୁଲୁଛନ୍। ଆର୍ ଦେଖୁନ୍, ଏନ୍ତା ବସିଛେ, ସେ ବସିଥାଉ। ତାହେଲେ ମୁଇଁ ଆଚିନି ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ତ ଆଜି ତ କିଛି ହେନ୍ତା ଟିକେ ଯାହା ଅଛି ହେଲା, ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଛେଁ। ତ ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ହଁ, କି ଜାନେ, କି ଜାନେ, ବୁମ୍ ଚାଚା। କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେବେ। ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରିବେ। ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।